ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ଗୁଟେ ବହୁତ ବଡ଼ ଦୁଃଖର ଘଟଣା ସାଙ୍ଗରେ ହେଇଛେ ଆମର ସାଙ୍ଗେ। ଯାଇ ମେଲାନ ଦଶ ଆର୍ ଆମେ ଅଛୁ ଏଟା ବୁର୍ଲା ପିସି ବ୍ରିଜ ମଝାମଝି। ଆର୍ ଆମର ଗାଡ଼ି ଠିଆ ହେଇଛେ ସାଙ୍ଗମାନେ ଏଟା। ଏଟା ଦେଖିପାରୁଥିବେ, ପିସି ବ୍ରିଜରେ ଅଛୁ ଆମେ। ଆମର ଗାଡ଼ି ତେଲ ସରିଗଲା ସାଙ୍ଗମାନେ। ଆର୍ ଦୁଇ ଲୋକ ବସିଛନ୍ ଏଟା ଆମେ। ठीक है, ये बताओ कौन सा सब्जेक्ट अच्छा लगता है? कौन सब्जेक्ट अच्छा लगता है? बैगन। ତ ଏନ୍ତା ଦୁର୍ଘଟଣା ହଉଛେ ସାଙ୍ଗମାନେ, କାଁ କରବେ? ଏଟା ଗାଡ଼ି ମଟର ମାନେ ଯାଉଛେ ଇଆଡ଼େ। ହଁ, ପିସି ବ୍ରିଜର ମଝାମଝି ଅଛୁ ଏଟା। ମାଲିକ ଗାଡ଼ି ପଠଉଛନ୍ ବୋଲି କହୁଛନ୍, ଚାଲୁନ୍ ଦେଖମା କେତେ ଟାଇମ୍ ଲାଗୁଛି। ହେଁ? कौन है ये लोग? ପିଆଜ ଗୁଟେ ପାଇଲା। कहाँ से आते हैं ये? ରଖିଥା ନା। ହଁ, ଗଲେ ପଖାଳ ଭାତ ଖାଇବା। ଇଆଡ଼େ ଯିବୁ ନା, ଧକ୍ ଧକ୍ ହଉଛେ ସାଙ୍ଗମାନେ। ଗାଡ଼ି ମଟର ମାନେ ଗଲେ ଏନ୍ତା ଲାଗୁଛେ, ବ୍ରିଜଟା ଉଲ୍ଟି ପଡ଼ବା ଭଳି ଲାଗୁଛେ। କେବେ ଦିନେ ପିସି ବ୍ରିଜରେ ଠିଆ ହେବେ ଆର୍ କମେଣ୍ଟ କରି କହେବେ ସାଙ୍ଗମାନେ, କେନ୍ତା ଲାଗ୍ସି ଯେ। ମଝାମଝି ଅଟକି ଯାଇଛେ ଆମର। ପୁରା ଥର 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 ଥର, ଛାତିଟା ପୁରା ଧକ୍ ଧକ୍ କରୁଛେ ସାଙ୍ଗମାନେ। ଯେନ୍ ହିସାବେ ଗାଡ଼ି ମଟର ଯାଉଛେ, ଏନ୍ତା ବ୍ରିଜ ହଉଛେ, ଇଫାଲ ସେଫାଲ, ଇଫାଲ ସେଫାଲ ହଉଛେ ନ। ତ ଚାଲୁ, ଏନ୍ତା ଆମର ଜିନ୍ଦଗି ବିତୁଛେ। ଆମର ଗାଡ଼ି ପଲେଇ ଆସା ମାନେ, ଦେଖିପାରୁଥିବେ ଏଇଟା ଆମକୁ ନେବାର୍ ଲାଗି। ହ୍ୟାଲୋ ଗାଇସ୍, ଆମର ଗାଡ଼ି ପଲେଇ ଆଇଲା। ରାମ, କେନ୍ତା ମଜା? हाय, हे भगवान, तेरी लीला अपरंपार है। ହ୍ୟାଲୋ ଗାଇସ୍, ଆମର ଏ ଛୁଟେ ନେବା ଇହାଦେ ଗାଡ଼ି। ସାଙ୍ଗମାନେ, ଜାର୍ରେ ତେଲ୍ ନାଇଁ ଦେବା, ଦେଖୁନ୍, ଇ ଗୁଲଗୁଲା ଯାଉଛୁ ଆମେ। ଏଇଟା ରସି ବନ୍ଧା ହେଇଛେ ଏଇଟା। ଆଉ ଚାଲୁନ୍, ଆଉ ଆମେ ବାହାରଲୁ ସାଙ୍ଗମାନେ। ଦେଖୁନ୍, ଆଉ ଚାଲୁନ୍, ରହିଲି, ଜୟ ମା ସମଲେଇ।